ଇଟା ହେଲା ମୋର 7 ନମ୍ବର ବ୍ଲଗ ହେ। ଆଉ ଆଜି ବର୍ଷା ଯେହେତୁ ଅଛେ ବେଲେ ମୁଇଁ ନିଜର ଗାଡ଼ି ନାଇଁ କାଢ଼ବାର୍। ଆର୍ ମୁଇଁ ଏଛେନକା ଯାଉଛେଁ ପାଟନାଗଡ଼, ସେନେ ଆଜି ମୋର କାମଟା ଅଛେ। କାମ ସରି ସାରିଲା ବାଦ ଆମେ ଫେର୍ ଫିରମା। ତ ଆଜି ମୁଇଁ ଯୋଉଠି ଦେଖୁଛେଁ, ବସ୍‌ରେ ହେବା ବେଲେ ଯିମି, ନାହେଲେ ହଉଛେ ବେଲେ ମୁଇଁ ଲିଫ୍ଟରେ ବି ପଲଉଛେଁ। ଆଉ ତାରପରେ ଆମର ରହେଲା ଆମର ଘରର ଇଆଡ଼ୁ 40 କିଲୋମିଟର ପାଟନାଗଡ଼, ସେନକେ ମୁଇଁ ଯାଉଛେଁ। ନାଇଁ ହଉଛେ ବେଲେ ସେ ଆଗକେ ବି ଯଦି ଯାଉଛେଁ କଣ୍ଟାବାଞ୍ଜି ଆଡ଼କେ। ତ ଦେଖିପାରୁଥିବେ ଆଜି ଛତା ଧରିଛେଁ। ଆଉ କିଏ ନା ଭାଲ୍ ବର୍ଷା ହେଇପାରେ କେନେ, ତ ହେଥିର୍ ଲାଗି ଟିକେ ରଖୁଛେଁ। ତ ଆମେ ଭିଜିଟ କରି ସାରିଲା ବାଦ ଆମେ ଏଇଟା ବାହାରୁଛୁଁ ଫେରକେ ବସ୍ ଷ୍ଟାଣ୍ଡକେ ଯିବାର୍ ଲାଗି। ତ ଇନେ ହେଲା ଆମର ଭଇଁସାର ଅଛେ, ଆମର ଭଇଁସା ଶଙ୍କର HP guest ଅଛେ। ଆପଣ ହେନେ ଆସବେ, ଆର୍ ଇନ ଯେତେ ବି ପାଖର ଆଖର ଅଛେ, ପାଟନାଗଡ଼ ହେଲା କି ଭଇଁସାର ପାଖେ ଆଖେ ଯେତେ ବି ହେଲା, HP gas ଇନେ ଅଛେ, ଆପଣ ଇନେ ଗ୍ୟାସ୍ ନେଇ ପାରବେ। ଆଉ ବସ୍ ଆରାମ ସେ କିଛି ନା କିଛି ରାନ୍ଧି ପାରବେ, ଆର୍ କାଣା କହମା। ଆଉ ଇନେ ଆକ୍ଚୁଆଲି କ୍ଲାଇମେଟଟା ବହୁତ ବଢ଼ିଆ ଚାଲିଛେ, ପୁରା ଥଣ୍ଡା ସବୁବେଲେ ଇନେ ବଢ଼ିଆ ଚାଲସି କ୍ଲାଇମେଟଟା ହିଁ। ଗାଁ ଏରିଆର ଟିକେ ଭିତରେ ଅଛେ, ହେଟା ଟିକେ ବେଲେ ଧାଇଁ ସାଇଁ ଲାଗିଯାଇଛେ। ଆଉ ହେନ୍ତା ବି ମୁଇଁ ଚାଲି ଚାଲିକିନା ଆଇସଛେଁ, ତ ହେନ୍ତା ଟିକେ ପ୍ରୋବ୍ଲେମ୍ ହେଲା ଏକା। ତ ସବୁବେଲେ ଗାଡ଼ି ନେବାଟା ବି ଭଲ୍ ନାଇଁସେ। ଘରେ ତ ମନା କରୁଛନ୍ ଆଟଲିଷ୍ଟ ବୋଇଲେ ବେଶୀ ଗାଡ଼ି ନାଇଁ ଚଲା, ବର୍ଷା ମାସେ ଫିସଲିକିନା ପଡ଼ବୁ ବୋଲିକିନା, ହେଥିର୍ ଲାଗି। ଆର୍ ଆକ୍ସିଡେଣ୍ଟ କେସ୍ ଯେତେ ଆସୁଛେ ତ ଆପଣ ଜାନୁଥିବେ ନା। ଗୁଟେ ବଢ଼ିଆ ଜିନିଷଟା ଆପଣକେ ଦେଖୁଛେଁ, କେନ୍ତା ଦେଖୁଛନ୍ ମତେ ଦେଖୁନ୍। ହାଏ। ଇଟା ହେଲା ସେ ହସ୍ପିଟାଲଟା, ଆମର ଭଇଁସା ହସ୍ପିଟାଲରେ ଏକା ଅଛେ। ସେ ଭଇଁସା HP ଗ୍ୟାସ୍‌ରୁ ହେଲା, ଶଙ୍କର HP gas ଯେନ୍ଟା ଅଛେ, ତାରନୁ ଟିକେ ଖାଲି ଆଗକେ ପଲେଇ ଆସବେ, 200 ମିଟରର ହେଇଥିବା। ଆଉ ଇନେ ସେ ହସ୍ପିଟାଲଟା ଅଛେ। ବହୁତ ବଢ଼ିଆ ଛବି ବନା ହେଇଛେ ଇନେ। ସ୍ୱାମୀ ବିବେକାନନ୍ଦ, ଗଙ୍ଗାଧର ମେହେର ଆଉ କବି ମାନଙ୍କର। ଆର୍ ବହୁତ ବଢ଼ିଆ ଜିନିଷ ଏଇନା ଲେଖା ହେଇଛେ, ଯେନ୍ଟା କି ଦେଖୁନ୍, "ସେଭ୍ ଟ୍ରି, ସେଭ୍ ଲାଇଫ୍"। ଏଇଟା ତ ସତ୍ କଥା ଏକା। ଏନେ ଦେଖୁନ୍, ଯେନ୍ ଗଛଟା ଅଛେ, ପିପଲ ଗଛ, କେତେ ବଢ଼ିଆ ଲାଗୁଛେ। ଛାଇ, ଖରା ମାସେ ନା ଛାଇ ବହୁତ ବଢ଼ିଆ ସେ ଦେସି। ଆଉ ଏଇଟା ହେଲା ସେ ହସ୍ପିଟାଲଟା। ପିପଲ ଗଛ ତଲେ ହସ୍ପିଟାଲ। ବାह, କାଣା ରାଇମିଂ। ଇ ଛତାର ଇଛା ଏବେ ତକ୍ କାମ ନି ଆବାର। ମୁଇଁ କାଏଁ ଜାନଲି, ମୁଇଁ ବି ଜାନା ନି ପଡ଼ବାର ମତେ। क्यों लाया मैं ये छाता? ତ ଏଇଟା ଏବେ ମିଲଲାନ, ଲିଫ୍ଟ ମିଲଲା ଭଇଁସାରୁ, ଆର୍ ଏଇଟା ଭଇଁସା ବସ୍ ଷ୍ଟେସନରେ ଅଛେ ମୁଇଁ। ଆଉ ଇନେ ଖରା ମାସେ କାଣା କି, ସେ ତାଲ ଗଛର ବଢ଼ିଆ ସେ ମିଲସି। ଏଇଟା ହେଲା ବସ୍ ଷ୍ଟାଣ୍ଡ ଏରିଆର। ତ ଏଇଟା ଆମେ ବାପସ ଆସି ସାରିଲିନ ଘରକେ। ଓହୋ, ବନେ ବଲା ଲମ୍ବା ଟ୍ରାଭେଲ୍ ହେଇଗଲା ବୋ। ଆମେ ଡଗି ଭୁକଲାନ। ଖେରଖେରା ଲାଗିଯାଉଛି ବୋ ପୁରା। ଖେରଖେରାଲା। ଇ ଦୁହେଁ ସବୁବେଲେ ଲଡ଼ା ଲଡ଼ି କରୁଥିସନ୍। ଏ, ଏ, ଏ। ଏ, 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 ଏ। ଆ।